ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆମେ ବି ବହୁତ ଭଲସେ ଅଛୁଁ। ତ ଆଜି ହଉଛେ ସୁଦଶା ବ୍ରତ, ତ ସମସ୍ତଙ୍କୁ ଶୁଭେଚ୍ଛା ଫ୍ରେଣ୍ଡସ୍। ଆଉ ଏଇଟା କିନି ମୁଇଁ ନାନୀ ଘରେ ୱେଟିଂରେ ଅଛେଁ, ନାନୀ ଘରେ ନାଇଁ ଆସବାର୍ ତାଲ୍, ତାପରେ ଟିକେ ଲେଟ୍ କରିଦେଲେ। ତ ଏଇଟା ମୁଇଁ ରେଡ଼ି ହେଇକରି ଆସି ସାରିଛେଁ ନା, ପୂଜା ପାଠଟା କର୍ମା। ଆଉ ବେଶୀ ତ ଲେଟ୍ ହେଇଗଲାନ, ଆଉ ଯେନ୍ ଯେନ୍ଟା ହେବା ମୁଇଁ ଆପଣଙ୍କ ସାଙ୍ଗେ ଟିକେ ସେୟାର କରିଦେମି। ଆଉ ଗୋଟେ ଭାଇଟେ କମେଣ୍ଟ କରିଥିଲେ ଯେ ତମେ କରବ କି ନାଇଁ, ଅଗଷ୍ଟ 15 ବି ପଡୁଛେ ବୋଲିକରି କହୁଥିଲେ। ତ ଆମେ କରୁଛୁଁ, ଆଉ ସେଦିନ ମୁଇଁ ଫେର୍ ରିପ୍ଲାଏ ଦେଇ ଦେଇଥିଲି ତାହାକୁ। ତ ବହୁତ ବହୁତ ଧନ୍ୟବାଦ, ହେନ୍ତା କମେଣ୍ଟ କରସନ୍ ଯେ ଭଲ୍ ଲାଗ୍ସି। ଆର୍ କିନି ଦେଖିବେ ଭିଡ଼ିଓକେ ଆପଣମାନେ ଫୁଲ୍ ୱାଚ୍ କରବେ। ଯଦି ଆଜିକା ଯାହା ବି ହେବା ସୁଟ୍ ମୁଇଁ କର୍ମି, ଆଉ କିନି ଦେଖିବେ ସୁଦଶା ବ୍ରତର କେନ୍ତା କରସୁଁ, କାଣା କରସୁଁ ଯେ। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ମୁଇଁ ଚାଲନ୍ ଟିକେ ତାର୍ ମାନେ ସାମାନ ଟିକେ ରେଡ଼ି କରିଦେଉଥିସି, ଯେନ୍ଟା କି ସଲତା ଫଲତା ମାନେ ଆମର ସେଟାକେ ରେଡ଼ି କରୁଥିସି। ନାନୀ ଆସୁନ୍ ଆସୁନ୍ ତାର୍ ମାନେ ଡାଇରେକ୍ଟ ପୂଜା ପାଠ କରିଦେମୁନ। ବହୁତ ଲେଟ୍ ହେଇଗଲାନ ଫ୍ରେଣ୍ଡସ୍, ପୁରା ବହୁତ, ପୁରା 5:30ଟା ହେଇଗଲାନ, ପୁରା କହନ କିଆ ଦିଶିଗଲାନ ସବୁ। ତ ଚାଲନ୍ ଭିଡ଼ିଓ କଣ୍ଟିନ୍ୟୁ ଟିକେ କରିଥାନ୍ ଆଉ। ତ ଏଇଟା ମୁଇଁ ରେଡ଼ି କରିଦେମି। ପହେଲା ନାନୀ ନାଇଁ ଆସବାର୍ ତକ୍ ସବୁ ଗୋଟେ ବତୀ ମାନେ ନେଇକି ଆମର୍ ଘିରେ ଏଇଟା ରଖିଦେମି। ତ ଜାଗରରେ ରଖିଦେଇଥିଲେ କିନି ଆରାମସେ ନାନୀ ଆସଲେ ପୂଜା ପାଠ କର୍ମୁ। ତ ଭିଡ଼ିଓଟା ବହୁତ ଲେଟ୍ କେ ଯାଉଛି, ଆର୍ ବହୁତେ ଭିଡ଼ିଓ ହେଇଗଲାନ, ଆଉ ତ ଲେଟ୍ କେ ବି ଏକା ଯିବା। ତ ଏଇଟା କିନି ମୁଇଁ ସତ୍ କହେବାକେ ଗଲେ କିନି ଭଏସ୍ ବି ଦେଇ ନାଇଁ ପାରୁଛେଁ କିନି ହେଥିର୍ ଲାଗି। ତ ଏଇଟା ଦେଖ, ଭଏସ୍ ଦେଇଥିନି ଭିଡ଼ିଓରେ ହେଲା, ଆର୍ କିନି ଯେତେବେଲେ ସୁଟ୍ କରୁଥିନି କିନି ସେନ ଭୁଲ୍ ହେଇଗଲା ବେଲେ କିନି ଭିତରକୁ ଡିଲିଟ୍ ହେଇଗଲା ସବୁ। ବେଲେ କରିଦେନି ଏକା ମୁଇଁ, ତ ସେଥିର୍ ଲାଗି କିନି ଫେର୍ ମୂଲ୍ଠୁ ଭଏସ୍ ଦେବାକେ ପଡୁଛି। ତ ହେନ୍ତା କରିକିନି କଧରେଇ କରିକିନି ତାର୍ ମାନେ ଭଏସ୍ ବି ଆନି ଦେଇନ, ଆର୍ କିନି ଏଇଟା ଭିଡ଼ିଓଟା ଲାଷ୍ଟରେ ଗଲା। ତ ଏଇଟା ହଉଛି ଯେନ୍ ବ୍ରତ କଲାଟା, ସୁଦଶା ବ୍ରତ ଆଉ ଆମର ଅଗଷ୍ଟ 15 ଦିନଟା। ତ ଏଇଟା କିନି ରିହାନ ଆସିଲାନ ଆର୍ ମା ଚାଲ ରେଡ଼ି କରିଦବ ବୋଲିକରି କହୁଥିଲା। ଆଉ ଜାଣିଛ କାଁ, ଆଜିକା ଛୁଆମାନେ ଯେନ୍ତା ହଉଛନ୍, ଆମର୍ ଘରର୍ ଛୁଆମାନେ ଯେ ପୁରା, ଜାଣିଛନ୍ ତ ଅଗଷ୍ଟ 15 ଦିନ ଛୁଆମାନେ କେନ୍ତା ହରବରାସନ୍ ଯେ, ତ ସମସ୍ତେ ଆଇଲେନ, ବାହାରିଲେନ ବୋଲିକରି କହୁଥିସନ୍। ତ କିଛି ହେଥିର୍ ଲାଗି କିନି ଆମେ ଜଲ୍ଦି ଜଲ୍ଦି ପୂଜା ପାଠ କରିଦମୁ, ଆର୍ କିନି ଅଙ୍ଗନବାଡ଼ିକେ ବି ଯିବାର୍ ଅଛେ ଛୁଆମାନଙ୍କର୍ ଲାଗି। ତ ଏଟା ଅରୁଆ ଚଉଲ୍ କିନି ମାଣରେ ରଖି ଦଉଥିନି ହେଟା। ଆରୁ ଅଙ୍ଗନବାଡ଼ିରୁ କହିଛନ୍ ଆସ୍ବ ବୋଲିକରି, ଛୁଆମାନକେ ଟିକେ ଧରିକରି ଆସ୍ବ ଯେ କିନି କର୍ମା ପତାକା ଉତ୍ତୋଳନ ବୋଲିକରି କହିଛନ୍। ଆଉ ଯିମା, ଆଉ ଏନ୍ତା ଦିନ ସବୁବେଲେ ଆଏସି କାଁ କହ? ଆମର୍ ଦେଶର ଲାଗି ବି କିଛି କରବାର୍ କଥା ଆମେ। ତ ଟିକେ ଟାଇମ୍ ବାହାର କରି କରି ସେଠାନେ ବି ଆମେ ଟାଇମ୍ ଦେମା ତ ଭଲ୍ ହେବା। ଆଉ ଏଇଟା କିନି ଫୁଲ୍ ଦେଖଉଥିନି ଆପଣମାନକେ, ଆର୍ କିନି ପାଞ୍ଚଟା ଫୁଲ୍କେ କିନି ପୁରା 10 ଟଙ୍କା ଦେନି ଜାଣିଛ କେଁ? ଆର୍ ପଦ୍ମ ଫୁଲ୍ର କଥା କାଣା କହେମି, ଗୁଟେ କଢ଼କେ ଛୋଟ୍ଟାକେ 20 ଟଙ୍କା ବୋଲିକରି କହିଲେ। ତ ଦେଖ, ଆମର୍ ବନେ ଯାହାକେ ଯେତେ ଫୁଲ୍ ହେଲେ କିନି ଆମେ ଆନି ନାଇଁ ପାରବାର୍। ତ ପାଏନ୍ ଜହ ହେଇଗଲାନ କିନି ବେଲେ ଡର୍ ଲାଗ୍ସି ଆନି ଯିବାର୍ ଲାଗି। ଆଉ ଯେନ୍ ଦାଦା ଗୁଟେ ଅଛନ୍ କିନି, ସେ ଦାଦା ଘରେ ଯାଏସନ୍, ବିକି ଯାଏସନ୍ ବେଲେ କିନି ସେ ଦାଦା ଘରେ ଏଇଟା ନେଇ ଯିବାର୍ ନ। ତ କାଣା କର୍ମା କହ, ଫୁଲ୍ ତ ମୁଇଁ କିଣିକରି ନାଇଁ ଆନିନ ରେ ବୁଆ। ହେତେ ରେଟ୍ ଦେଇକରି ଫୁଲ୍ ଆନଲେ କାଣା ପୁଷାବା କହ? ଆମର୍ ବନ୍ଧେ ଅଛେ, ବନ୍ଧୁ ଆନଲେ ପଛକେ ପୁଷାବା ହୁଏନି। ଆଉ ଇଟା ଦେଖ ଧୁପ୍ ଲଟା, ଏଟା ବାଛଲା, ଏଟା ବାଛିଥିନୁ ହେଲା, ତ 20ଟା କିନି ଥିଲା ସେନ, 20 ଟଙ୍କା ଜହ ଥିଲା। ତ ସେଟା କିନି ବାଛି ଦଉଛେଁ, 10ଟା କରି ରଖିଦେଇଥିମି ନାନୀଙ୍କର୍ ଲାଗି ଆର୍ ମୋର୍ ଲାଗି। ଆଉ ଏଟା ହଉଛି ଯେନ୍ ଆମର୍ ବୁରୋ ପତର୍ ମାନେ ସବୁ। କାଲି କେନ୍ତା କରି ଜହ ସାମାନ୍ କିନି ରେଡ଼ି କରି କରି ରଖିଦେଇଥିନି ଆସ୍ନି ଆଉ ଟାଉନ୍ରୁ। ତ ଆପଣମାନେ ଦେଖିଥିବେ ସେ ଭିଡ଼ିଓ, ଯେନ୍ ପୋଛାପୋଛି ଭିଡ଼ିଓ ମାନେ ସବୁ। ତ ସେଟା କେନ୍ତା କରି ଆଗରୁ ରେଡ଼ି କରି ରଖିଥିନି ଯେ କିନି ଆଜ୍ ଜଲ୍ଦି କରି ହେଇପାରୁଛେ ବୋଲେ। ତ ଯଦି ଆଜିକା ସବୁ ପୋଛାପୋଛି ମାରିଥିତ ବେଲେ କିନି ଲେଟ୍ ହେଇଯାଇଥିତା। ଆଉ ଦେଖ, ଏଇଟା ମୋର୍ ପୂଜା ସାମାନ୍ ରେଡ଼ି କରିଦେନିନ ଏଇଟା। ତ ଏନ୍ତା କରି ରେଡ଼ି କରିଦେଇଛେଁ। ଆଉ ଫଲମୂଲ୍ ଟିକେ ନ ଆନିଛୁଁ, ଆଉ ବେଶୀ ଭି ନି ଆନି। ଏଇଟା କଉଡ଼ି ଆଉ କିନି ଗୁଆ ଆମର୍, ଆଉ ଘିଅ, ଏ ସରି, ଘିଅ ବୋଲଛେଁ, ଆମର୍ ନିକା ଚନ୍ଦନ। ଆଉ ଏଇଟା କିନି ଦେଖ, ଅଇଲା ଡାଲ୍ ଆମର୍ ଏତେଟେ ଆନିଦେଇଥିଲେ ଯେ ଆଜ୍ଞା କାଣା କହେମି, ବହୁତଟେ ଆନିଦେଇଥିଲେ। ତ ବିକାବୁକି କର୍ମା କାଁ ବୋଲିକରି କହେନି ଆଜ୍ଞାକେ, ବହୁତଟେ ଆନିଦେଇଥିଲେ। ଆର୍ କିନି ଦେଖ, ହେଟାକେ ବି କିନି ବିକୁଛନ୍ ଜାନିଛ କାଁ, ସବୁ ତାର୍ ମାନେ ବିକ୍ରି ହେଇଯାଉଛେ ଆମର୍ ଟାଉନ୍ରେ। କାଁ କରବେ କହ, ଟାଉନ୍ରେ ନି ପାଇଲେ। ଆଉ ଏନେ ନାନୀ ଆସ୍ଲେ ଆର୍ କିନି ହଲ୍ଦି ପାଏନ୍, ଆମର୍ ଗଙ୍ଗା ଜଲ୍ ସବୁ ସବୁ ଢାଲି କରିକିନି ଏଟା ଗୁଧେଇ ଦଉଥିନୁ ମା ଲକ୍ଷ୍ମୀକେ। ଆମେ ତ ଏନ୍ତା କରସୁଁ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର ଆଡ଼େ କେନ୍ତା କରସନ୍ ଯେ ମତେ କମେଣ୍ଟ ବକ୍ସରେ କମେଣ୍ଟ କରିବେ। ଆଉ ଦେଖ, ଏଇଟା କିନି ଆମର ସିନ୍ଦୁର ମଖେ ମଖେ କିନି କହନ, ଭଗବାନ ଯେନ୍ଟା ନିକେ ଆମର୍ ସେଟା ପୁରା ଲାଲ୍ ହେଇଯାଇଛନ୍ ମୁଡ଼ଟା। ଆର୍ ଏଇଟା କିନି ବାହାରେ ଟିକେ ପୂଜା କରିଦଉଥିନି। ଆର୍ କିନି ଆଜି କାଁ ହେଲା ଯେ କିନି ମୁର୍ଜ ନେଇ କାଟିନ, ମୁର୍ଜ ବୋଲେ କିନି ଚାଉଲ୍ରେ ନାଇଁ ବୁତରେଇନ, ତ ସେଥିର୍ଲାଗି ଝୁଣ୍ଟି ନେଇ କାଟିନ। ମୁର୍ଜ ମୁଇଁ କାଟିମି ରେ ବୋଲିଥିନି କିନି, ହ୍ୱାଇଟ୍ଟା ଥିଲା ବେଲେ ମୁର୍ଜରେ କର୍ମୁ ବା ବୋଲିଥିନୁ। ଦେଖଲା ବେଲେ ସେଟା କିନି ନେଇନ, ହଲ୍ଦିଆଟା ଏକା ଅଛେ, ତ ହଲ୍ଦିଆରେ ବି ଟିକେ କାମ୍ ଚଲେଇଦମା ନ ଭିତରେ, କାଁ କର୍ମା କହ। ତ ଏଇଟା କିନି କରିଥିନି ବେଲେ ବାବୁ ଟିକେ ସୁଟିଂ କରିଦଉଥିଲା। ଆର୍ ଛୁଆମାନେ ଇନ ବି କେତେ ରଡୁଥିଲେ ଜାନିଛନ୍ କେଁ, ହେଥିର୍ ଲାଗି କିନି ଭଏସ୍ ଏକା ଦେଇଦେସି ବୋଲିକରି କହେନି। ଆର୍ କିନି ଛୁଆମାନଙ୍କର୍ ଜାନିଛ ତ ତାକର୍ କାମ୍ କେନ୍ତା ଯେ, ଆର୍ ଯେଭେ କିନି ଜହ ପୂଜା ପାଠ୍ କରବ କି କେନ୍ ଜହ କାମ୍ ଥିବା କିନି, ସେ ଦିନ ଏକା ଡିଷ୍ଟର୍ବ କରସନ୍। କାଁ କର୍ମା କହନ୍। ତ ଆମର୍ ଘରର୍ ଛୁଆମାନେ ତ ହେନ୍ତା କରସନ୍, ଆପଣମାନଙ୍କର ଛୁଆମାନେ କେନ୍ତା କରସନ୍ ଯେ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ତ ଏତେ ବେଲ୍ ଭିଡିଓକେ ଦେଖୁଛନ୍, ଲାଇକ୍ ଟେ ନି କରବାର, ପ୍ଲିଜ୍ ଲାଇକ୍ ଟେ କରିଦିଅ, ଆଉ ଯେ ଚ୍ୟାନେଲ୍ରେ ଅଛ ସେମାନେ ସବସ୍କ୍ରାଇବ୍ ଟେ କରିଦିଅ। ତ ଏଥିରେ କିଛି ପଇସା ପତର୍ ନାଇଁ ଲାଗେ। ତ ଏଇଟା ଆମେ ଦେଖ, ପୂଜା ପାଠ ଚାଲଲା ଆମର୍। ତ ଫ୍ରେଣ୍ଡ, ଆମର୍ ମହାପ୍ରଭୁଟା କରିଛୁଁ ଅଧା ହାଫ୍ ନା ଧର। ଭୋଗ୍ ତ ନାଇଁ ଚଘାବାର୍ ତାଲ୍, ନାଇଁ ବନାବାର୍ ତାଲ୍ ଭୋଗ୍ ବେଲେକିନି ଏବେ ଭୋଗ୍ ବନେଇ ଯିମୁ। ଛୁଆମାନେ ଟା ଉଠିଛନ୍, ଦେଖୁଛ କେଁ? ଛୁର୍ ଲମିଛି ରେ ବୁଆ। ଗୁଡ୍ ମର୍ଣ୍ଣିଂ କାଇଛେ କହିଲ? ଗୁଡ୍ ମର୍ଣ୍ଣିଂ କହେସନ୍। ଗୁଡ୍ ମର୍ଣ୍ଣିଂ କହ। କହିଦିଅ, କହିଦିଅ। ଇ ବା, ଇ ବା, ଇ ବା, ଇ ବା। ଗନ୍ଦା ଛୁଆ ହଉଛି, ଦେଖ, ଗନ୍ଦା ଛୁଆ। Good morning. ଦେ, ଚପଲ ଦେଖାସନ୍। ତ ଏଇଟା କିନି ରିହାନକେ ଟିକେ ରେଡି କରିଦେମି ତାହେଲେ ପହଲା। ତ ସେ ପିଚରା ତ ହରବରେଇ ଗଲାନ, କେତେ ଥର ଡାକି ଆଲାନ ଯେ ନି କହନ, ମତେ ପୁରା ବହୁତ ଥର ଡାକି ଆଲାନ। ଆଉ ଏଇଟା ତ ଆଉ ଗୁଟେ କଥା ବି କହେମି ବୋଲିଥିନି। ତ ଏନ୍ତା ତାର୍ ମାନେ ବ୍ରତ ପଡ଼ଲା ଦିନ ହଉ କି ଲକ୍ଷ୍ମୀ ପୂଜା ଦିନ ହଉ, ତ ସିଲାଇ ଯେନ୍ ଆମେ ନାଇଁ କେଁ କପଡ଼ା ସିଲାବାର୍ କାମ୍ କରସନ୍ କି, ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ତ ମୁଇଁ ତ କିନି ଭାବୁଥିନି କେନ୍ତା ହେବାର୍, କେନ୍ତା ହେବା ବୋଲିକରି, ଆଜ୍ ଦିନେ ସିଲାମି କି ନାଇଁ ସିଲାମି କି ନାଇଁ ବୋଲୁଛେଁ। ତ ଆଜି ନାଇଁ ଏକା ସିଲେ, ତ ଆପଣମାନେ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ଆଉ ହେତ୍ କରି ତାପରେ ଜାନଲା ପରେ ହିଁ ଯାକର ମୁଇଁ ସିଲାମି ବୋଲେ। ତ ଯେ କିନି ସିଲାସନ୍ କି ନାଇଁ କି କପଡ଼ା କାଟସନ୍ କି ନାଇଁ ଯେ ମତେ କମେଣ୍ଟ ଟିକେ କରବେ। ମୁଇଁ ତ ଜାନି ନି ପାରୁଛେଁ କରସନ୍ କି ନାଇଁ ଯେ ପୂଜା ପାଠ କଲା ଦିନ। ଏ ବାପା ଧନ ନେଇ ଯାଅ ଧନ ହେଡ଼େ। ଆହାନ ବେଟା। ନାଇଁ କରନ୍, ହେନ୍ତା ନମ କରାହେଇଛେ। ଆମର୍ ଘରର୍ ଛୁଆମାନେ ବହୁତ ଉତ୍ପାତ ହେସନ୍ ଜାନିଛ କାଁ? କେନ୍ ପୂଜା ପାଠ ଟେ କରବ ବେଲେ କିନି କରି ନି ପାର ଶାନ୍ତିରେ। ତ ସେଥିର୍ଲାଗି କିନି ଛୁଆମାନେ ଶୁଇଥିଲା ବେଲେ ବି କରି ଦେମୁ ଜଲ୍ଦି କରି ଭାବଲେ ବି ନି ହୁଏ ଜାନିଛ କାଁ? ଯେନ୍ ଯେତେ କାମ୍ ଥିସି କିନି ସେତେ ଜଲ୍ଦି ଛୁଆମାନେ ଉଠସନ୍ ଆର୍ ଡିଷ୍ଟର୍ବ କରସନ୍। ଇଟା ଏବେ ଦେଖ, ଇନ ମହାପ୍ରଭୁ କରିଥିନୁ ବେଲେ ଚାରିଟା ଛୁଆ ଥିଲେ ଜାନିଛ, ଚାରିଟା ଛୁଆ ଥିଲେ ଆର୍ କିନି ଦେଖ, ହଲ୍ଦି ଟିକେ ମାଖିଛେଁ ଯେ କାଣା ହେଇଛ ବୋଲଛେ, ଇଟା ହଲ୍ଦି ମାଖିଛେଁ। କେନ୍ଟା? ଏଟା ଚନ୍ଦନ, ସିନ୍ଦୁର। ତାର ବହୁତ କ୍ୱେଶ୍ଚନ୍, ହେଲେ ପାଠ ପଢ଼ାତି ଜିରୋ। ଓ ଡାକି ଆଇଲା ନା, ଆଜି ବୋର୍ଡ ବହରେ ଦେନି ନ। ହଁ, ଆନ, ଆନ, ଠିକ୍ କଲ। ହଁ, ଏ କପଡ଼ା ଗୁଟେ ଆନି କର, ଆଜି ପୋଛ ମାରି। କାହାକି? ଆଉ ପୂଜା ପାଠ କଲା ବେଲେ କିନି ହରବରୀରେ କିନି ଅଲତା ଉଲତି ବି ନି ମାଖି, ଜାନିଥିନି ମାଖମି ବୋଲିକରି ନି ମାଖିନ। ତ ଏବେ ହେଲେ ଲଗେଇଦମା ଟିକେ। ଆନ ଦେଖମା ଏଡ଼େ ପହଲା, ଛୋଟ ବଡ଼, ଛୋଟ ବଡ଼ ଅଛି। ସକ୍ସ ମାନେ କେବେ ବି ତ ମାଡ଼ି କରି ଯିବାର୍ ନି ପାଏଲା ଦିନୁ ଜାନିଛ କାଁ, ଗୋଡ଼ ଚିଆସି ବଲସି। ଆର୍ ଆଜି କା ଖାଲି ଦିନେ ପିନ୍ଧି କରି ଯିବା। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ଇଟା କିନି ଆଜି କା କିନି ମୁଇଁ ଇନ ଟିକେ କିନି ଏଟା ବଡ଼ କରି ଫୁଲଟେ କାଟି ଦେଇଛେ। ତ ଭଲ୍ ଲାଗୁଛେ ନା? ଭଲ୍ ଲାଗ୍ସି ପୁରା ଏନ୍ତା ଅଲତା ଲଗାଲେ, ଦେଖିବେ ଗୋଡ଼ମାନେ। ହେନ ଦେବେ ରେ, ଏଟାକେ ନୂଆଟା। ଫ୍ରେଣ୍ଡସ୍, ଆମର୍ ପୂଜା ପାଠ ଟିକେ ସରେଇ ଦେନୁ, ଆଉ କିନି ଇଟା ଯିମୁ ଅଙ୍ଗନବାଡ଼ିକେ, ଆମର୍ ଛୁଆମାନଙ୍କର୍ ଲାଗି କହିଛନ୍ ସେନ। ତ ମା ମାନେ ବି ଆସ୍ବ ବୋଲିକରି କହିଥିଲେ କିନି, ତ ମୁଇଁ ଆପଣମାନକେ ଦେଖେଇ ନାଇଁ ପାରନି ନ, ସବୁ ତାର୍ ମାନେ ଭୋଗ ଭୋଗା ସବୁ କରି ସାରଲୁ ଆର୍ କିନି ପଲେଇ ଆସ୍ନୁ ତଲକେ। ହଁ ଧନ, ଆସ। ତ ଭିଡିଓ କଣ୍ଟିନ୍ୟୁ କରୁନ୍ ଆରୁ ଅଗଷ୍ଟ 15 ଭିଡିଓ ବି ଆପଣମାନେ ଏଥି ଏକା ମିଲିଯିବା ଆପଣ ଭଲ। ତ ଜହ ତାର୍ ମାନେ କାଣା ଏକ୍ସଟ୍ରା ଏକ୍ସଟ୍ରା କରମି, ତ ଗୁଟେରେ ଆଡ଼ଜଷ୍ଟ କରିଦେମା। ଚାଲ ଯିମା। ଗୋରୁ ମଡ଼େ ବର୍ଷା ସାର୍ଟ ଗୁଟେ ଦିଅ। ଏ ବର୍ଷା, ବର୍ଷା। ଟିକେ ଡିଡି ଭଲସେ ଦେଖ। ତ ଆଜି ସବୁ ଛୁଆ କିନି ନୂଆ ଡ୍ରେସ୍ ମାନେ ଇନ ପିନ୍ଧଲେ ଏକା, ଆର୍ କିନି ମୋର୍ ପୁଅକେ ବି କିନି ସାଧା ଡ୍ରେସ୍ ପିନ୍ଧିକରି ଆନିଥିନି, ଇଠାନେ ଏକା ପିନ୍ଧଲା। ଆଉ ଇନ ଅଛେ ନୂଆଟା ମାନେ ପିନ୍ଧାମା ଆର୍ କର୍ମା ବୋଇଲେ ବଡ଼ମା କିନି, ହେଲେ ହେଥିର୍ ଲାଗି କିନି ଠିକ୍ ଅଛେ ବେଲେ ଇନ ପିନ୍ଧାମା ନ ବୋଲି କହିନୁ। ଆର୍ କିନି ଛୁଆମାନଙ୍କର୍ ଆରାମସେ ଦି ଦି ସାର୍ ହେଲେ କିନି ଆରାମସେ ବେଲେ ତିନ୍ ସାର୍ ହେଇଯିବା ବୋଲେ ତ ମୋରଟା। ଆହାନର, ସରି, ରିହାନରଟା ରଖିଥିନି କିନି ଶାଢ଼ୀ ବେଲେ ସେଟା ସାଙ୍ଗେ ତିନ୍ ସାର୍ ହେଇଯିବା ବେଲେ କାଚି କୁଚା ପାରବ ବି ବର୍ଷା ବର୍ଷି ହେଲେ। ଆଉ ଛୁଆମାନେ ତ ନାଇଁ କହନ, ଯେତେବେଲୁ ଆସ୍ଲିନ ଯେ କିନି ବୋର୍ ବି ହେଇଗଲେନ, କାଁ କର୍ମା କହ। ତ 7:30ରୁ ଆସ୍ନୁନ ବେଲେ କିନି କେନ୍ତା ବୋର୍ ହଉଥିବେ ଭାବି ଦେଖୁନ୍ ଛୁଆମାନେ। ଆହାନ ବେଟା, ऐसे करो, ऐसे करो तिरंगा को। ବୁଆ ଯେନ୍ତା ତ ଦିଲଉଛୁ ଯେ ତା ନାଇଁ କହନା। ତ ଏଇଟା କିନି ଇନ ଆମେ ଝଣ୍ଡା ଉଡ଼ଉଥିନି ଆର୍ କିନି ଇନେ ଇଟା କରବାର୍ ତାଲି କିନି ଆମର୍ ଯେନ୍ ସରପଞ୍ଚ ମ୍ୟାଡ଼ମ୍ କିନି ଆସ୍ବାର୍ ଅଛେ, ତ ସେମାନେ ନାଇଁ ଆସ୍ବାର୍ ତାଲି। ତ ସେମାନେ ଆସ୍ବେ ବୋଲିକରି ଆମେ ଡାକିଛୁଁ ତାହାପରେ ମାନେ, ତ ସେମାନେ ତ ନାଇଁ ଆସ୍ବାର୍ ବେଲେ କିନି, ତ ଏଇଟା କିନି ଆମର୍ ଝଣ୍ଡା ଉଡ଼େଇ ସାର୍ନୁ ବୋଲିକରି କହୁଥିନି ଆପଣମାନକେ। ଆର୍ କିନି ଦେଖ, ଏଇଟା ଫୁଲ୍ ଫୁଲା ବି ପଡ଼ିଛେ, ତ ଆପଣମାନେ ଦେଖିପାରୁଥିବେ। ଆର୍ ପଞ୍ଚାୟତକେ ବି ଯିବାର୍ ଅଛେ କରବାର୍ ଲାଗି, ତ ସେନ ବି ଡାକିଥିଲେ। ତ ଏବେ କିନି ସରଲା ପରେ ଆଇଲେ ଆମର୍ ସରପଞ୍ଚ ମ୍ୟାଡ଼ମ୍ଟା। ତ କାଁ କର୍ମା କହନ୍, ତାକର୍ ଦେହ ବି ଠିକ୍ ନାଇଁ ନ କିନି, ତ ସିରିଏଲ୍ ଗୁଟେ ପରେ ତାକର୍ ଦିହେଁ ଚାବି ଦେଇଛେ ବେଲେ କିନି ସେଥିର୍ ଲାଗି କିନି ଇଟା ଲେଟ୍କେ ଆସ୍ଲେ। ତାକୁ ନେଇଥିଲେ, ଦେଖେଇ ନେଇଥିଲେ କିନି, ତ ସେଥିର୍ ଲାଗି। ତ ଏଇଟା ଦେଖନ୍, ଭାରତ ମାତା କି ଜୟ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଆମର୍ ପଞ୍ଚାୟତଟା ବି ଦେଖିବେ କେନ୍ତା କରି କର୍ନୁ ଆମେ ଦୁଇ ଜଣ କିନି ଗାଇଛୁଁ, ନାନୀ ଆର୍ ମୁଇଁ କରିକିନି ଦୁଇ ଜଣ କରି ଗାଇନୁ ବୋଲେ। ତ କିହେ ତ ଗାଇବାର୍ ଲୋକ୍ ନାଇଁ ଥାଇ, ଆମେ ଦୁଇ ଜଣ ଖାଲି ଥିନୁ। ତ କଣ୍ଠସ୍ୱର ନାଇଁ ହେଲେ ବି କିନି ଆରାମରେ ଆମେ ଗାଇଛୁଁ ବୋଲେ। ତ ଯେତେବେଲେ ସ୍କୁଲରେ ବି ଆମେ ସତ୍ କହେବାକେ ଗଲେ ନାଇଁ ଗାଉଥାଇ, ପହେଲା ଫାର୍ଷ୍ଟ ଟାଇମ୍ କିନି ଇନ ବନ୍ଦେ ମାତରମ୍ ଗାଇଛୁଁ। ଆଉ ଏଇଟା ଦେଖ ଚାଲିଛେ, ତାର୍ ମାନେ ଫୁଲ୍ ଫୁଲା ତାର୍ ମାନେ କରୁଛନ୍। ତ ଇନଟା ଟିକେ କିନି ଲେଟ୍ ହେଇଗଲା ବୋଲେ ତ ଆମେ ସେନ କର୍ନୁ, ଫେର୍ ଇଆଡ଼କେ ଆସ୍ନୁ କରି ବେଲେ କିନି ଲେଟ୍ ହେଇଗଲା। ତ ଚଲବା, ଆମେ ଏନ ବସିଥିସୁଁ ହେଲେ ତାପରେ ମାନେ ରେଡ଼ି କରୁ ଆଉ କିନି ଯିମା। ଆଉ ଆପଣମାନେ ବି ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଦେଖିବେ ଛୁଆମାନେ ଆମର୍ କରିଛନ୍ ନଗର ପରିକ୍ରମା କଲି ଫେରେ ଆମେ ନାଇକେ ଆମର୍ ହାଇସ୍କୁଲର ଛୁଆମାନେ, ତ ସେଟା ବି ଆପଣମାନକେ ଦେଖିଛେ। ଅଧିନାୟକ ଜୟ ହେ ଭାରତ ଭାଗ୍ୟ ବିଧାତା। ପଞ୍ଜାବ ସିନ୍ଧୁ ଗୁଜୁରାଟ ମରାଠା ଦ୍ରାବିଡ଼ ଉତ୍କଳ ବଙ୍ଗ। ବିନ୍ଧ୍ୟ ହିମାଚଳ ଯମୁନା ଗଙ୍ଗା ଉଚ୍ଛ୍ୱଳ ଜଳଧି ତରଙ୍ଗ। ତବ ଶୁଭ ନାମେ ଜାଗେ, ତବ ଶୁଭ ଆଶିଷ ମାଗେ, ଗାଏ ତବ ଜୟ ଗାଥା। ଜନ ଗଣ ମଙ୍ଗଳ ଦାୟକ ଜୟ ହେ ଭାରତ ଭାଗ୍ୟ ବିଧାତା। ଜୟ ହେ, ଜୟ ହେ, ଜୟ ହେ, ଜୟ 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 ହେ। ଭାରତ ମାତା କି ଜୟ। ଭାରତ ମାତା କି ଜୟ। ଜୟ ଯବାନ। ଜୟ କିଷାନ। ଜୟ ଯବାନ। ଜୟ କିଷାନ। ଜୟ ଯବାନ। ଜୟ କିଷାନ। ବନ୍ଦେ ମାତରମ୍। ବନ୍ଦେ ମାତରମ୍। ବନ୍ଦେ ମାତରମ୍। ବନ୍ଦେ ମାତରମ୍। ଅଗଷ୍ଟ 15 ଦିବସ। ପାଳନ କରନ୍ତୁ। ଅଗଷ୍ଟ 15 ଦିବସ। ପାଳନ କରନ୍ତୁ। ଅଗଷ୍ଟ 15 ଦିବସ। ପାଳନ କରନ୍ତୁ। ଆଜିର ଶିଶୁ। କାଲିର ନେତା। ଆଜିର ଶିଶୁ। କାଲିର ନେତା। ଆଜିର ଶିଶୁ। କାଲିର ନେତା। ଆମେ ସମସ୍ତେ ଭାଇ ଭାଇ। ଆମେ ସମସ୍ତେ ଭାଇ ଭାଇ। ଆମେ ସମସ୍ତେ ଭାଇ ଭାଇ। महात्मा गांधी की ଜୟ। महात्मा गांधी की ଜୟ। जवाहरलाल नेहरू की ଜୟ। जवाहरलाल नेहरू की ଜୟ। बाल गंगाधर तिलक की ଜୟ। बाल गंगाधर तिलक की ଜୟ। बाबा साहेब अम्बेडकर की ଜୟ। बाबा साहेब अम्बेडकर की ଜୟ। ହ୍ୟାଲୋ, ଏଟା ବାବୁମାନେ ଏଟା କରୁଛନ୍ ଯେଟା ଅଛେ। ହଉ। ତ ପହଲାରୁ ମୁଇଁ ଇଟା କରମି ବୋଲୁଥିନି, ବେଲେ ଦେଖ, ଯେତେବେଲେ ପହଲା କରମି ବୋଲୁଥିନି ଭିଡ଼ିଓଟା, ଇମାନେ କିନି ପଲେଇ ଆସିଥିଲେ ନ, ଆର୍ ଇଆଡ଼େ ଆମେ ଥିନୁ ବେଲେ କିନି ନେଇ କରିପାରନି। ତ ଭାରତ ମାତା କି ଆପଣମାନକେ ଦେଖେଇ ଦେଇଥିତି। ଆଉ ଏଇଟା କିନି ଆମର୍ ଦିଦି ଗଲାନ, ଆମେ ଯେତେବେଲେ ପଢୁଥିନୁ ନେଇ କେଁ, ସେତେବେଲୁ ଦିଦି ଅଛନ୍ ତାଲି। ଆଉ ବହୁତ ବେଲେ କିନି ଦୁଇ ତିନିଟା ଦିଦି ଅଛନ୍ ତାଲି, ତ କାଣା କହେମି କହ। ତ ତ ଟିକେ ସ୍କୁଲ୍କେ ଗଲେ କିନି ଡର୍ ଡର୍ ବି ଲାଗ୍ସି କହନ, ଦିଦିମାନଙ୍କୁ ଦେଖିଲେ। ତ ଜାନିଛନ୍, ଯେନ୍ କ୍ଲାସ୍ରେ ପଢ଼ିଥିବ ସେ ଦିଦିମାନେ ଥିଲେ କିନି ଟିକେ ଡର୍ ଡର୍ ଲାଗ୍ସି। ତ କିନି ଇନ ମୁଇଁ ଭଏସ୍ କାଁ ହେଲା ଦେସି ଜାନିଛନ୍ କାଁ? ଇନ କିନି ଯେନ୍ଟା କି ରେଡ଼ିଓ ବୋଲସି କାଣା ଯେ ବକ୍ସ ଲଗେଇ କରି ନଉଥିଲି କିନି, ସେଥିର୍ଲାଗି। ତ ଇନ ଇଆଡ଼କେ କିନି ଭଏସ୍ ନାଇଁ ଦିଏନ, ଆପଣମାନେ ନେଚୁରାଲ୍ ଏକା ଶୁନୁନ୍, ଟିକେ ଭଲ୍ ଲାଗ୍ବା ଆପଣମାନକେ ବି। ଆଗେ ଗଲେ ନା। ଆଗେ ପଲାଲେ ନା ପରେ। ଆଗେ ପଲାଲେ ନା। ଦିଦି ନମସ୍କାର। ବନ୍ଦେ ମାତରମ୍! ବନ୍ଦେ ମାତରମ୍! ବନ୍ଦେ ମାତରମ୍! ଠିକ୍ ଅଛେ, ରଖ, ଆମେ ଯାଉଛେଁ। ତ ଇନଟା ସରଲା ପରେ କିନି, ସ୍କୁଲଟା ଦେଖି ସାରଲା ପରେ ଏଇଟା ଆମେ ଆଇନୁ ଭିତରକେ, ପଞ୍ଚାୟତର ଭିତରକେ। ସେଠାନେ କହିବେ କାଣା ତାର୍ ମାନେ ଦେବେ ବୋଲେ ତ ଛୁଆମାନଙ୍କର ଲାଗି ଖାନା ଦେବେ ଆର୍ କିନି, ହେନ ତାର୍ ମାନେ ମିଟିଂ ଟିକେ ହେବା ବୋଲିକରି କହିଲେ ତ କିନି ଆସ୍ନୁ ଏଇଟା ଭିତରକେ। ଆଉ ଇନ କିନି ଆମର CRP madam ମାନେ ନାଇଁ ଆସବାର୍ ତାର୍ କିନି, ସେମାନେ ବି ଏଇଟା ଆସବେ ଏବେ। ତ ଚାଲନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡସ୍, ଅଙ୍ଗନବାଡ଼ିର ପତାକା ଉତ୍ତୋଳନ କରି ସାରଲୁ। ଓ ମା, ଆସ। ତ ଏଇଟା ଛୁଆମାନକେ ଦେଇଛନ୍ ବିସ୍କିଟ୍। ଆରୁ ମୁଇଁ କିନି ସତ୍ କହେମି ଆଜ୍ଞା, ଲେଟ୍କେ ଆଇଲେ ଡ୍ୟୁଟିରୁ ଆଜିକା, 8:30 ବଜେ ଆଇଲେ। ତ ଇନ ମୁଇଁ ଥିନି କିନି 8:30କେ, ବେଲେ କିନି ତାହାକୁ ଗୋଡ଼ ବି ନାଇଁ ଧୋଇବାର୍ ତାଲେ, ଏବେ ଗଲେ ଗୋଡ଼ ଧୋଇମି। ଆଉ ମୋର୍ ବ୍ରତ ବି ନାଇଁ ପିନ୍ଧବାର୍ ତାଲି। ତ ବ୍ରତ ବି ନାଇଁ ପିନ୍ଧବାର୍ ତାଲି। ତ ଚାଲ, ଭିଡ଼ିଓ ଟିକେ କଣ୍ଟିନ୍ୟୁ କରିଥନ୍। କିଛି ତ ଖାନା ପିନା ନାଇଁ କରବାର୍ ତାଲି, ପହଲା ଗୋଡ଼ ଧୋଇମା ତାଲି। ଖାନା ପିନା ବେଲେ କାଣା, କିଛି ତ ହେନ୍ତା ପିଠା ବେଲେ ଭଗବାନକେ ଭୋଗ ଭୋଗା କିଛି ନାଇଁ ଚଘେଇ, ଖାଲି ଫଲ୍ ଫୁଲ୍ ଟିକେ ଚଘା ହେଇଛେ। ବେଲେ ଆଜି ହେନ୍ତା ଉପାସ ରହମା ହେନ୍ତା ଲାଗଲାନ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆଉ। ଆସଲେ ଆଜ୍ଞା, ତ ଏବେ ଗୋଡ଼ ଗୁଡ଼ା ଟିକେ ଧୋଇମା।